ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ମୋର୍ ନୁ ବଡ଼ ଭାଇ ଭାଉଜ, ମୋର୍ ଗୁରୁଜନମାନଙ୍କୁ ନମସ୍କାର, ଆଉ ମୋର୍ ନୁ ଛୋଟମାନଙ୍କୁ ଢେର୍ ସାରା ପ୍ୟାର, ଢେର୍ ସାରା ସ୍ନେହ ମମତା। ତ ସାଙ୍ଗମାନେ, ଭିଡ଼ିଓ ଦେଖବାର ଆଗନୁ ମୋ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରନ୍, ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଭିଡ଼ିଓ ତଲେ ଅଛେ ଦେଖୁନ୍ ଲାଇକ୍ ବଟନ୍, ଯେନ୍ଟାକି ପ୍ରେସ୍ କରବେ। ଫିର୍ ଅଛେ ସବସ୍କ୍ରାଇବ୍ ବଟନ୍ ଲାଲ୍ ହେଇକି, ଯେନ୍ଟା ପ୍ରେସ୍ କରିଦେବେ। ଫିର୍ ବାହାରବା ବେଲ୍ ଆଇକନ୍, ତାରପରେ ଅଲ୍କେ ପ୍ରେସ୍ କରବେ। ତ ଅଲ୍କେ ପ୍ରେସ୍ କଲେ ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହେଲା ପହଞ୍ଚିବା। ତ ଆଜ୍ ବନାମା ବାଇଗଣ ମସଲା ଭରବା। ତ ଦେଖୁନ୍, ବାଇଗଣ ନେଇଯାଇଛେ ମୁଇଁ ମିଡ଼ିୟମ୍ ସାଇଜ୍। ତ ମସଲା ମୁଇଁ ନେଇଯାଇଛେ ଟମାଟର, ପିଆଜ, ଜିରା ଆଉ ମିର୍ଚା ଆଉ ଅଦା, ଆଉ ହେଥି ଟିକେ ମୁଇଁ ଲେସୁନ୍ ଦେମି, ଯେନ୍ଟାକି ନାଇଁ ଦେଇଥାଇ ଲେସୁନ୍କେ। ତ ସେଥି ମସଲା ପିସ୍ମା, ସେଟା ଗ୍ରାଇଣ୍ଡିଙ୍ଗ କରିକିରି ମୁଇଁ ଆନି ଆଇମି ମସଲାକେ। ଫିର୍ ସେ ଗୁଟେ, ଦେଖୁନ୍, ଏହାଦେ ମୁଇଁ ଲେସୁନ୍ ଦେଇ ଦଉଛେଁ। ଆଉ ଏ ମିଡ଼ିୟମ୍ ସାଇଜ୍ ବାଇଗଣ ନା ଠିକ୍ ହେସି। ତ ଗରମ ମସଲା, କଲର୍ ପାଉଡ଼ର, ହଲ୍ଦି ପାଉଡ଼ର ନେଇଯାଇଛେଁ ମୁଇଁ ସିଆଡ଼େ। ଆଉ ଇଆଡ଼େ ମୁଇଁ କସ୍ତୁରୀ ମେଥି, ତେଜପତର ଆଉ କିଛି ଗରମ ମସଲା ଆଉ କିଛି ଚାଟ୍ ମସଲା ଅଛି। ତ ଏବେ ଦେଖୁନ୍ ବାଇଗଣକେ ଇଟା ଦେଖୁନ୍, ବାଇଗଣଟା ଭିତରେ ଭଲ୍ ଅଛେ କି ନା ଯେ ଭଲ୍ କରି ଦେଖବେ। ଆଉ କାଟବେ ଚାର୍ ଚାର୍ ଖଣ୍ଡ କରି କରି, ଆଉ ପୁରା କାଟବାର୍ ନାନ, ତାହାକେ ଅଧା ଧରେ ସଟକାବାର ଅଛେ। ଆଉ ପୁରା କାଟିଦେଲେ ନାଇଁ ହୋଇ ଭରବା, ଅଧା ଅଧା କାଟି କାଟି ଚାର୍ ଚାର୍ ଖଣ୍ଡ କରି କରି ରଖବାରେ। ଆଉ ବାଇଗଣକେ ଭିତରୁଲେ ଦେଖବେ କି ବାଇଗଣ କେନ୍ତା ବଢ଼ିଆ ଅଛେ କି ନାନ ଯେ, କାଁଜେ ବେଲେ ଭିତରେ ଥିସି କିଡ଼ା କୁଡ଼ି। ତ ଏବେ ଦେଖୁନ୍, ମୁଇଁ ଗୁଟେ ପ୍ୟାନ୍ ବସେଇ ଦେଇଛେଁ, ସେଥି ତେଲ୍ ଟିକେ ଆଗୁନୁ ଥିଲା, ଆଉ ଟିକେ ମୁଇଁ ସେଥି ତେଲ୍ ଦେଇଦେମି। ଆଉ ସେଥିରେ ବାଇଗଣକେ ଟିକେ ଫ୍ରାଏ କରିଦେମା। ତ ସବୁ ବାଇଗଣ, ଏଟା ଏକ ତ ପାଞ୍ଚଟା ବାଇଗଣ ଏ ବୋଲୁନ୍, ଛୋଟ ଜାଗା ବି ଏ, ତ ହେଇଯିବା ଏଥିରେ ମତେ ଲାଗୁଛେ। ତ ହେଇଯିବା ବୋଲି ଭାବଲେ ମୁଇଁ ଆଉ ଏଥିରେ ହିଁ କରିଦଉଛେଁ, ଆଉ କଢ଼େଇରେ ନା କରବା। ତ ଦେଖୁନ୍, ଆଦିକାଟା ମୁଇଁ ବସେଇଦେଲି। ଏଇଟା ଗୁଟେ ଢକନ୍ ଲଗେଇଦେମି, ଏଥି ମୁଇଁ ଢାପିଦେମି, ଟିକେ ଭଲସେ ଫ୍ରାଏ ହେଇଯିବା। ଭଲସେ ଫ୍ରାଏ ହେବା ଟିକେ ତ ଭରବା ବାଇଗଣଟା ବଢ଼ିଆ ହେବା। ତ ଦେଖୁନ୍, 5 ମିନିଟର ପରେ ମୁଇଁ ଅଲଗେଇ କରି ଦେଖଲି। ତ ପଲଟେଇ ଦଉଛେଁ ବୋଲୁନ୍ ତାହାକେ ମୁଇଁ। ତ ଦେଖୁନ୍, ହେଇଗଲାନ, ଗୁଟେ ଫାଲ୍ ହେଇଗଲାନ, ଆଉ ଗୁଟେ ଆଡ଼କେ ଟିକେ ହେଇଯାଉ। ତାରପରେ ଏଥି ମସଲା କଷବାର ବ୍ୟବସ୍ଥା କର୍ମା। ମସଲା କଷିକରି ଫେର୍ ମସଲା ଭର୍ମା ବାଇଗଣରେ। ତ ଆପଣମାନେ କେନ୍ତା ବନାସନ୍ ବାଇଗଣ ଭରବା ଯେ କହେବେ। ତ ବାଇଗଣ ମସଲା ଭରବା ବହୁତ ବଢ଼ିଆ ଟେଷ୍ଟ ଆଏସି, ଆପଣମାନେ ନିଶ୍ଚୟ ଟ୍ରାଏ କରବେ। ଆଉ ଯେନ୍ମାନେ ଖାଇଛନ୍ ଜାନବେ ବି କି ବାଇଗଣ ଭରବା ମସଲା ଭରବା କେନ୍ତା ବଢ଼ିଆ ଲାଗ୍ସି ଯେ। ତ ଦେଖୁନ୍, लगभग ହେଇଗଲାନ ମୋର୍ ବାଇଗଣର ଫ୍ରାଏଟା। ତ ଦେଖୁନ୍, ମୁଇଁ ଗୁଟେ ପ୍ଲେଟ୍ରେ ଅଲଗେଇ ଦଉଛେଁ ସବୁ ବାଇଗଣକେ। ସେହି ତେଲ୍ରେ ମୁଇଁ ଜିରା ଟିକେ ଦେଇ ଦେଇଛେଁ। ତାରପରେ ସେଥିରେ ଦେଇଦେମି ପିଆଜ, କାଟିକି ରଖିଥିଲି ମୁଇଁ ଏଟା। ତ ପିଆଜକେ ଟିକେ ଫ୍ରାଏ କରିଦଉଛେଁ, ଟିକେ ହେଇଯାଉ ଫ୍ରାଏ ପିଆଜଟା। ତାରପରେ ମୁଇଁ ସେଥି ଯେନ୍ ପିସିକରି ରଖିଛେଁ ମସଲା, ସେଟାକେ ଦେଇଦେମା। ତ ଦେଖୁନ୍, ଏବେ ମୁଇଁ ପିସଲା ମସଲାକେ ଦେଇଦେଲି, ଟିକେ ମିକ୍ସ କରିଦଉଛେଁ ପିଆଜ ସାଙ୍ଗେ। ତାରପରେ ସେଥିରେ ହଲ୍ଦି ପାଉଡ଼ର ଦେମା। ତ ଟିକେ ଭାଜି ହେଇଗଲା, ତ ଏବେ ଦେଇଦେମା ଆମେ ଏଥିରେ ହଲ୍ଦି ପାଉଡ଼ର। ତାରପରେ ଦେମା ଏଥି କଲର୍ ପାଉଡ଼ର। ତ ଟିକେ ସେଟାକେ ମିକ୍ସ କରିଦେମି। ଆଉ ଏଥିରେ ମୁଇଁ ଏଇଟା ମ୍ୟାଗି ମସଲା ଦେଇଦେଲି ଟିକେ। ତ ମ୍ୟାଗି ମସଲା ଦେଇକି ତାହାକେ ଭଲସେ ମିକ୍ସ କରିଦେମା। ତାରପରେ ଯେନ୍ ମିଟ୍ ମସଲା ଦେବାର ଅଛି ସେଟା ଦେମା। ତ ଆପଣମାନେ କେନ୍ତା କେନ୍ତା କରସନ୍, କେନ୍ତା ବନାସନ୍ ଯେ କହେବେ। ଆଉ ବାଇଗଣ ମସଲା ଭରବା ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ନିଶ୍ଚୟ ଟ୍ରାଏ କରବେ ଆପଣମାନେ ବି। ଆଉ ଯେନ୍ମାନେ ନିହି କରନ୍ ବୋଲୁନ୍, ଯେନ୍ମାନେ କରୁଛନ୍ ତ ସେମାନେ ନିହାତି ଭାବେ ଖାଉଥିବେ। ତ ଏବେ ଦେଖୁନ୍, ମିଟ୍ ମସଲା ଦେଇଦେଲି ମୁଇଁ। ତାରପରେ ନୁନ୍ ଦେଇ ଦଉଛେଁ ମୁଇଁ ସ୍ୱାଦ ଅନୁସାରେ। ଆଉ ଟିକେ ଭଲସେ ତାହାକେ ମିକ୍ସ କରିଦଉଛେଁ। ତ ମସଲା ଭରବା ବାଇଗଣ, ବାଇଗଣ ମସଲା ଭରବାଟା, ଯେନ୍ମାନେ ନିହାତି ଭାବେ ଖାଉଥିବେ ଜାନବେ କେନ୍ତା ବଢ଼ିଆ ଟେଷ୍ଟ ଲାଗ୍ସି। ତ ଏବେ ଦେଖୁନ୍, ମୁଇଁ ଗରମ ମସଲା ଗୁଟେ ଚାମଚ ଦେଇ ଦେଇଛେଁ। ତ ଗରମ ମସଲା ଟିକେ ଦେଲେ ନା ବହୁତ ବଢ଼ିଆ ଫ୍ଲେଭର ଆଏସି, ବହୁତ ବଢ଼ିଆ ଲାଗ୍ସି ସେ ବାଇଗଣ ମସଲା ଭରବାଟା। ତ ଗରମ ମସଲା ତ ନିଶ୍ଚୟ ଦେବେ। ତ ଦେଖୁନ୍, ଭଲସେ ମିକ୍ସ କରିଦେଲି, ମସଲାଟା ମୋର୍ ବି ହେଇ ଆସ୍ଲାନ। ତ ମସଲା ହେଇଗଲା, ଏବେ ଏଟାକେ ମୁଇଁ ଉତରେଇ ଦେମି। ଆଉ ଯେନ୍ ମୁଇଁ ବାଇଗଣର ଫ୍ରାଏ କରି ରଖିଥିଲି ନା, ସେଥି ମୁଇଁ ଦେଖୁନ୍ ଏନ୍ତି ଚାମଚ ସାହାଯ୍ୟରେ ତାହାକେ ମସଲାକେ ଭରି ଦଉଛେଁ। ଆଉ ତାହାକେ ପ୍ୟାକ୍ କଲା ଟାଇପ୍, ମତଲବ, ଭରି କରି ଦେଖୁନ୍ ଏନ୍ତି ଦବେଇ କରି ତାହାକେ ରଖି ଦଉଛେଁ ବାଇଗଣକେ। ତ ସବୁ ବାଇଗଣରେ ମୁଇଁ ଇ ଟାଇପ୍ର ଭରି କରି ମସଲାକେ ରଖିଦେମି। ଆର୍ ଟିକେ ଗରମ ଗରମ ଲେଖେ ଥିଲା, ସେଥିର୍ ମୁଇଁ କପଡ଼ା ଗୁଟେ ଧରିକିରି ବାଇଗଣକେ କରୁଛେଁ। ଆଉ ସିତଲି ଯିବା କରମି କହିକିରି ଯଦି ଜୁଗିଥିମି ବେଲେ ଇଆଡ଼େ ଛୁଆମାନେ ବି ଅଛନ୍, ଖାଇବାର୍ ଲାଗି ହଡ଼ବଡ଼ାସନ୍, ତ ସେଥିର୍ଲାଗି ଟିକେ ଗରମ ଗରମ ଥିଲା, ସିତଲି ଦେବେ କରବେ। ତ ଏବେ ନା ସବୁ ମସଲାକେ ଅଲଗା ଅଲଗା କରି ରଖିଦେଇଛେ ମୁଇଁ। ଦେଖୁନ୍, ଗୁଟେ ପ୍ୟାନ୍ ବି ବସେଇ ଦେଇଛେ, ଯେନ୍ ଜାଗାରେ ମୁଇଁ କରିଥିଲି ସେଟାକେ ମୁଇଁ ଧୋଇ ଧୁଆ କରି ଆନିକରି ତାକେ ବସେଇ ଦେଇଛେ। ତେଲ୍ ଟିକେ ଦେଇ ଦେଇଛେ, ସେଥି ମୁଇଁ ଜିରା ଟିକେ ଦେଇ ଦଉଛେ ଆଉ ଟିକେ ସୋରଷୋ ଦେଇଦେଲି। ଟିକେ ଫୁଟିଗଲା ପରେ ତାର୍ ପରେ ସେଥି ତେଜ୍ ପତର୍ ଦେଇଦେମି। ଆଉ ନା କସ୍ତୁରୀ ମେଥିଟା ଇନ ନା ଅପସନାଲ୍ ଏ, କାଏଁ ବେଲେ ଆପଣମାନେ ଚାହିଁଲେ ଦେବେ, ନାଇଁ ତ ନାଇଁ। ତ କସ୍ତୁରୀ ମେଥି ଥିଲା କହିକରି ମୁଇଁ ଦେଇଦେଲି ଟିକେ। ତ କସ୍ତୁରୀ ମେଥି ଦେଇ ସାରିଲା ପରେ ଏବେ ଯେନ୍ ବାଇଗଣ ଫ୍ରାଏ କରିଥିଲା, ମସଲାକେ ଭରିକିରି ଯେନ୍ ରଖିଥିଲା, ସବୁ ବାଇଗଣକେ ଦେଇଦେମା ସେଥିରେ। ଆଉ ଯେନ୍ ମସଲା ବି ବାଞ୍ଚିଛେ, ସେ ମସଲାକେ ବି ଏଥି ଦେଇଦେମି। ଆଉ ଟିକେ ବସେଇଦେମା ଏଇଟା 2-4 ମିନିଟ୍ ଲଗଭଗ, କାଏଁ ବେଲେ ଭଲସେ ସେ ମସଲାଟା ଇଏ କରି ହେବା। ଆଉ ସେ ମସଲାକେ ଦେଇ ଦଉଛେ ମୁଇଁ, ଦେଖୁନ୍, ଯେନ୍ ବାଞ୍ଚିଥିଲା ମସଲା ଏନ୍ତେ ଦେଇଦେବେ। ଆଉ ଟିକେ ତାର୍ ପରେ ବସେଇଦେମା ଢାଙ୍କି କରି ବେଲେ ଇ ମସଲା ଯେନ୍ ବାଇଗଣ ଭରବା ନା ବଢ଼ିଆ କରି ହେଇଯିବା। ଟିକେ ମୁଇଁ ସେଥି ପାନି ଦେଇ ଦଉଛେ, କାଏଁ କହେମି ମସଲାଟା ଯେନ୍ ଶୁଖା ଟାଇପ୍ ଅଛେ ନା, ସେଟା ଚପଚପିଆ ଟାଇପ୍ ହେବା, ପାନିଟା ଟିକେ ହେଇଗଲା, ଟିକେ ଫୁଟବା। ତ ବାଇଗଣ ଯେନ୍ ମସଲା ଭରବା ହେଇକରି ଅଛେ ନା, ସେଟା ସବୁଆଡ଼େ ଭଲସେ ଭେଦବା ବି ଆଉ ବଢ଼ିଆ ବି ଲାଗ୍ବା। ଉପରେ ବି ନା ସେ ମସଲାଟା ସବୁଆଡ଼େ ଦିଶବା, ଲଟକି ବି ଯିବା, ତ ବହୁତ ବଢ଼ିଆ ଲାଗ୍ସି ବାଇଗଣ ମସଲା ଭରବାଟା। ତ ଏନ୍ତେ କରବେ ଆପଣମାନେ ବି। ତ ଦେଖୁନ୍, ଆଉ ଟିକେ ଗରମ ମସଲା ଥିଲା, ତ ସେ ଗରମ ମସଲାକେ ସେ ଉପରେ ଦେଇଦେଲି ଆଉ ତାହାକେ ସବୁଆଡ଼େ ଟିକେ ମିକ୍ସ କରିଦେମି। ଆଉ 2-4 ମିନିଟ୍ ଲାଗି ତାହାକେ ଢାପି ଦେମି ଫିର୍ ସେ, କାଏଁ ବେଲେ ଭଲସେ ସବୁଆଡ଼େ ମସଲାଟା ଲଟକି ଯିବା। ଖାଲି ଭିତରେ ହେଲେ ନାଇଁ ହୁଏ। ତ ସବୁଆଡ଼େ ଏଇ ଟାଇପ୍ର ମସଲାଟା ଥିସି ନା ବାଇଗଣ ମସଲା ଭରବାରେ, ତ ବହୁତ ବଢ଼ିଆ ଲାଗ୍ସି। ତ କେନ୍ତା କରସନ୍ ଆପଣମାନେ ଯେ କହେବେ, ମୋର୍ ଷ୍ଟାଇଲ୍ ତ ଏଇଟା କି ମୁଇଁ ଏ ଟାଇପ୍ର ବନାସି ବାଇଗଣ ମସଲା ଭରବା। ତ ଦେଖୁନ୍, ଢାପି କରି ତାହାକେ ଅଲଗେଇ ବି ଆନଲି ନ 4 ମିନିଟ୍ ବାଦ ବି। ଆଉ ଦେଖୁନ୍, ସେ ମସଲାରେ ଯେନ୍ ପାନି ମୁଇଁ ଦେଇଥିଲି, ସେ ପାନି ବି ପୁରା ଶୁଖିଗଲାନ, ପୁରା ତେଲ୍ ତେଲ୍ ଲେଖାଏଁ ହେଇଯାଇଛେ। ଆଉ ମସଲାଟା ବି ପୁରା ବାଇଗଣରେ ଲଟକୁଛେ ବି। ତ ଆପଣମାନେ ଜାନୁନ୍ କି ବାଇଗଣ ମସଲା ଭରବା ହେଇଗଲା ରେଡ଼ି। ଆଉ ନା ବାଇଗଣଟା ବି ଭଲସେ ସିଝି ଯାଇଛେ, ଇଆଡ଼େ ସିଆଡ଼େ ତାର ଫାଲ୍ ଫାଲ୍ ମାନେ ହେଇଯାଉଛେ, ତ ହେଇଗଲା ପୁରା ରେଡ଼ି। ତ ଆପଣମାନେ ନିଶ୍ଚୟ ଟ୍ରାଏ କରବେ, କେନ୍ତା ଲାଗଲା ବାଇଗଣ ମସଲା ଭରବା ଯେ ଆପଣମାନେ କହେବେ ଫ୍ରେଣ୍ଡ। ଆଉ ନିଶ୍ଚୟ ଟ୍ରାଏ କରବେ, ଖାଇ ଦେଖବେ। ଆଉ ଲାଇକ୍ କମେଣ୍ଟ କରବା ଲାଗି ତ ବିଲକୁଲ ବି ନା ଭୁଲବେ। ଆଉ ପ୍ଲିଜ୍ ଏନ୍ତେ ହିଁ ମୋ ଚ୍ୟାନେଲ୍ରେ ଯୋଡ଼ି ରହିଥାଉନ୍। ଯେନ୍ମାନେ ନୂଆ ଥିବେ ସବସ୍କ୍ରାଇବ୍ କରିନେବେ, ଆଉ ପାଖରେ ଥିବା ବେଲ୍ ଆଇକନ୍କେ ତ ନିଶ୍ଚୟ ପ୍ରେସ୍ କରବେ। ଆଉ ସମକିର ଆଶୀର୍ବାଦ, ସମକିର ସପୋର୍ଟ ଏନ୍ତେ ହିଁ ବନିଥାଉ କି ଆମେ ଧୀରେ ଧୀରେ ଆଗକେ ନିଶ୍ଚୟ ଯିମୁ। ଆଉ ଯେନ୍ମାନେ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ତାକୁ ବହୁତ ବହୁତ ଧନ୍ୟବାଦ। ଆଉ ମୂଲରୁ ଶେଷ ଯାଏଁ ମୋ ଭିଡ଼ିଓ ଦେଖବାର୍ ଲାଗି ଆପଣ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏନ୍ତେ ହିଁ ଦେଖୁଥିବେ। ଆଉ କେନ୍ଟା ହେଲା ନା ହେଲା, ନିଶ୍ଚୟ କହେବେ କମେଣ୍ଟ ବକ୍ସରେ, ମୁଇଁ ସେଟାକେ ସୁଧାରବାର୍ ଲାଗି ଚେଷ୍ଟା କରମି। ତ ଫ୍ରେଣ୍ଡ, ଫିର୍ ମିଲମା ଆମେ ନେକ୍ସଟ ଭିଡ଼ିଓରେ, କିଛି ନୂଆ ରେସିପି, କିଛି ନୂଆ କଥା ନେଇକରି ଆସ୍ମି ଆପଣମାନଙ୍କର ଲାଗି। ତ take care friend, bye bye.